ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଆଜି ମୁଇଁ ଆପଣଙ୍କର୍ ଲାଗି ଗୁଟେ ୟୁନିକ୍ ରେସିପିଟେ ନେଇକରି ଆସିଛେଁ। ଆଜି ଆମେ ତିନିଟା ଶାଗକେ ନେଇକରି ଆଜି ଗୁଟେ ରେସିପିଟେ ବନାମା। ଶାଗ ହିଁ ବନାମା, କିନ୍ତୁ ମୁଇଁ ତିନିଟା ଶାଗକେ ନେଇକରି ଆଜି ବନାବି। ତ ମୁଇଁ ଇନେ ପାଲକ୍ ନେଇଛେଁ। ପାଲକ୍‌କେ ମୁଇଁ ଭଲ୍ କରି ସଫା କରିଦେଇଛେଁ ଆଉ ତାକେ ମୁଇଁ ଛୋଟ୍ ଛୋଟ୍ ସାଇଜରେ କାଟି ଦଉଛେଁ। ଆପଣ ଶାଗକେ ପହେଲା ଧୁଇଦେବେ, ତାର୍ ବାଦ୍ ଆପଣ କାଟବେ। ଆଉ ଇ ରେସିପି ଆପଣକେ ବହୁତ ଟେଷ୍ଟି ଲାଗ୍‌ବା। ତ ମୁଇଁ ଇନେ ଶାଗଟା କାଟି ଦେଇଛେଁ, ପାଲକ୍ ଶାଗଟା। ଇଟାକେ ଏବେ ଗୁଟେ ଜାଗାରେ କାଢ଼ିଦେବି। ମୁଇଁ ବଡ଼୍ ଜାଗାଟେ ନେଇଛେଁ, କାଏଁଯେ କି ଆମେ ଏଥିରେ ବାକି ଶାଗ ବି ଦେମା। ଆଉ ଇନେ ମୁଇଁ ନେଇଛେଁ ମେଥି ଶାଗ। ମେଥି ଶାଗର କ୍ୱାଣ୍ଟିଟି ଟିକେ କମ୍ ଅଛେ। ଆପଣ ଚାହିଁବେ ବେଲେ ମେଥିର କ୍ୱାଣ୍ଟିଟି ଟିକେ ବଢ଼େଇ ଦେବେ। ଆଉ ଯଦି ଚାହିଁବେ ବେଲେ ଆପଣ ଖାଲି ପାଲକ୍ ଆଉ ମେଥିର ବି ଶାଗ ବନେଇ ପାରବେ, କିନ୍ତୁ ମୂଲା ବି ଦେବେ ହେଲେ ବହୁତ ବଢ଼ିଆ ଲାଗ୍‌ସି। ତ ଇନେ ମେଥି ଶାଗଟାକେ ବି ମୁଇଁ କାଟି ଦେଇଛେଁ, ଆଉ ସବୁ ଶାଗକେ ମୁଇଁ ପହେଲା ଧୁଇ ଦେଇଛେଁ, ତାର୍ ବାଦ୍ ମୁଇଁ ଇଟା କାଟୁଛେଁ। ସବୁବେଲେ ଆପଣ ଚେଷ୍ଟା କରବେ କି ଶାଗକେ ଧୁଇ କରି ତାର୍ ବାଦ୍ କାଟବେ। ଆଉ ଏବେ ମୁଇଁ ନେଇଛେଁ ମୂଲା ଶାଗ। ମୂଲା ଶାଗକେ ବି ମୁଇଁ ଧୁଇ ଦେଇଛେଁ, ଆଉ ଏବେ ତାକେ ଛୋଟ୍ ଛୋଟ୍ ଆକାରରେ କାଟିଦେବି। ତ ଇନେ ମୂଲାକେ ବି ମୁଇଁ ଭଲ୍ କରି କାଟି ଦେଇଛେଁ ଛୋଟ୍ ଛୋଟ୍ କରି କରି। ଏବେ ଇଟାକେ ବି ଆମେ ସେଇ ଜାଗାରେ ଦେଇଦେମା। ଏବେ ମୁଇଁ ଗୁଟେ ମୂଲା ନେଇଛେଁ, ମୂଲାକେ ବି ଆମେ ଛୋଟ୍ ଛୋଟ୍ କରି କରି କାଟିଦେମା। ଆମେ ଯଦି ଇ ଶାଗରେ ମୂଲା ବି ଦେମା ହେଲେ ବହୁତ ବଢ଼ିଆ ଲାଗ୍‌ବା। ଆପଣ ଇ ଶାଗ କେ କେ ଘରେ କରିଛନ୍ ହେଲେ ମତେ କମେଣ୍ଟରେ ଜରୁର ବତାବେ। ତ ମୁଇଁ ଇନେ ମୂଲାକେ କାଟି ଦଉଛେଁ ଛୋଟ୍ ଛୋଟ୍ କରି କରି। ମୁଇଁ ମୂଲାକେ ବି ତାର୍ ଛିଲକାକେ ଉତରେଇ କରି ଧୁଇ ଦେଇଥିଲି, ତାର୍ ବାଦ୍ ମୁଇଁ ଇଟା କାଟୁଛେଁ। ଆଉ ଇନେ ନେଇଛେଁ ଅଦା, କଞ୍ଚା ଲଙ୍କା ତିନିଟା ଆଉ ଲେସୁନ୍। ମୁଇଁ ତାକେ ଇଟା କୁଟି ଦେଇଛେଁ। ତିନିଟାକେ ଆପଣ ହେମଦସ୍ତାରେ କୁଟି ଦେବେ। ଏବେ ମୁଇଁ ଗୁଟେ କଢ଼େଇଟେ ନେଇଛେଁ, ଗ୍ୟାସ୍ ଜଲେଇ ଦେଇଛେଁ। ଆଉ ଏବେ ମୁଇଁ ପାନି 1 ଗ୍ଲାସ୍ ଦେଇକରି ସବୁ ଶାଗଟାକେ ଏକା ସାଙ୍ଗେ ଦେଇଦେବି। ଆଉ ଏବେ ଆମେ ଯେନ୍ କୁଟିଥିଲା ଲେସୁନ୍, ଅଦା, କଞ୍ଚା ଲଙ୍କାକେ ଆମେ ସବୁଟାକେ ଶାଗରେ ଦେଇଦେମା। ଆଉ ଏବେ ଆମେ ସ୍ୱାଦ ଅନୁସାରେ ନୁନ୍ ଦେଇଦେମା ଆଉ ତାକେ ଭଲ୍ କରି ମିଶେଇଦେମା। ଯଦି ଆପଣଙ୍କର କଢ଼େଇରେ ଯଦି ଶାଗ ଯଦି ବେଶୀ ହେଇଯାଉଛେ ତ ନି ଘବରାବେ। ଯେତେବେଲେ ଆପଣ କଭର କରିଦେବେ ଟିକେ ଟାଇମ୍, ତ ଶାଗଟା ଆମର୍ ନରମ ହେଇଯିବା ଆଉ କମିଯିବା। ତ ଦେଖୁଥିବେ, ମୁଇଁ ମିଶେଇ କରି ଇନେ କଭର କରିଦଉଛେଁ। ଆଉ ଏବେ ଦେଖିପାରିଥିବେ, ଆମର୍ ଶାଗ କମି ଯାଇଛେ। ଇ ଜାଗାରେ ଆମେ ଏବେ ଟମାଟର ଗୁଟେକେ ଛୋଟ୍ ଛୋଟ୍ କାଟି କରି ଏବେ ଆଡ୍ କରିଦେମା। ଆଉ ମୁଇଁ ଏବେ ଟମାଟରକେ ଆଡ୍ କରି କରି ଭଲ୍ କରି ମିଶେଇ ଦଉଛେଁ। ଆଉ ଏବେ ତାକେ ଆମେ ଫିର୍ କଭର କରିଦେମା 5 ମିନିଟ୍ ଯାଏ। ତ ଇନେ ଦେଖିପାରୁଥିବେ, କଭର ଖୋଲି କରି ଆପଣକେ ଦେଖଉଛେ, ଆମର୍ ଶାଗ ପୁରା ସିଝି ଯାଇଛେ ଆଉ ତାର୍ କଲର୍ ବି ଚେଞ୍ଜ ହେଇଯାଇଛେ। ତାକେ ଆମେ ଆଉ ଟିକେ ସିଝାମା। ଶାଗଟା ଆପଣ ବଢ଼ିଆ କରି ସିଝାବେ। ମୁଇଁ ଇନେ ମିଲେଇ ଦେଇଛେ, ତାକେ ଏବେ ଆମେ କଭର କରିଦେମା ଆଉ 10 ମିନିଟ୍ ତାକେ ଆଉ ଟିକେ ସିଝାମା। ତ ଇନେ ଦେଖିପାରୁଥିବେ, 10 ମିନିଟ୍ ହେଇଯାଇଛେ। ମୁଇଁ କଭର ଖୋଲି କରି ଆପଣକେ ଦେଖଉଛେ, ଆମର୍ ଶାଗ କେତେ ସିଝିଛେ। ତ ଇଟା ଆମର୍ ସିଝି ଯାଇଛେ ଭଲ୍ କରି। ମୁଇଁ ଟିକେ ଚାମୁଚରେ ମିଶେଇ ଦେବି ଆଉ ତାକେ ଏବେ ଭଲ୍ କରି ଟିକେ ଦବେଇ ଦେବି, ତାକି ଆମର୍ ଶାଗଟା ପୁରା ମେଲ୍ଟ ହେଇଯିବା। ତ ଯେତ୍କି ଆପଣ ମିଶାବେ, ଇ ଶାଗଟା ବହୁତ ବଢ଼ିଆ ଲାଗ୍‌ସି। ତ ଦେଖିପାରୁଥିବେ, ଆମର୍ ଶାଗକେ ମୁଇଁ ପୁରା ଭଲ୍ କରି ମିଲେଇ ଦେଇଛେଁ। ଏବେ ମୁଇଁ ଏଥିରେ ଆଡ୍ କରବି ବେସନ। ବେସନ ଆମେ 1ରୁ 2 ଚାମଚ ଆଡ୍ କର୍ମା। ତ ମୁଇଁ ଇନେ 2 ଚାମଚ ଆଡ୍ କରୁଛେଁ ଆଉ ତାକେ ବଢ଼ିଆ କରି ମିଶେଇ ଦେବି। ଆମେ ଶାଗରେ ଯଦି ବେସନ ମିଶାମା ହେଲେ ବହୁତ ଟେଷ୍ଟ ଲାଗ୍‌ସି। ଆପଣ ଥରେ ଟ୍ରାଏ କରବେ, ଶାଗରେ ଆପଣ ବେସନକେ ଦେଇକରି ଟିକେ ବନେଇ ଦେଖବେ। ତ ମୁଇଁ ବେସନ ଦେଇକରି ମୁଇଁ ଇଟା ଗୁଲେଇ ଦଉଛେଁ। ବେସନ ଦେବେ କି ଆପଣ ତୁରନ୍ତ ଗୁଲାବେ, ନହେଲେ ଛୋଟ୍ ଛୋଟ୍ ଗୁଠଲି ରହିଯିବା, ତ ଆମର୍ ଶାଗଟା ବି ଭଲ୍ ନି ଲାଗେ। ତ ମୁଇଁ ଇନେ ସବୁ ଭଲ୍ କରି ମିଶେଇ ଦେଇଛେଁ। ମିଶେଇ ସାରଲା ବାଦ ମୁଇଁ ଇଟା କଭର କରିଦେଇଛେଁ। ଏବେ ଇଟା ମୁଇଁ 5 ମିନିଟ୍ ବାଦ କଭରକେ ଖୋଲି କରି ଦେଖଉଛେଁ, ଆମର୍ ଶାଗ ପୁରାପୁରି ସିଝି ଯାଇଛେ। ତ ଇଟାକେ ଟିକେ ମିକ୍ସ କରିଦେମା ଆଉ ତାର୍ ପାଣି ବି ଦେଖୁଥିବେ, ପୁରା ଶୁଖିଗଲାନ। ଏବେ ଆମେ ଏଥିରେ ଗୋଟେ ତଡ଼କା ଦେମା। ତ ଏବେ ଇଟାକେ ସାଇଡରେ କରିଦେବି। ଆଉ ଗୁଟେ ଛୋଟ କଢ଼େଇଟେ ନେବି। ମୁଇଁ ଗ୍ୟାସ୍ ଅନ୍ କରିଦେଇଛେଁ। ଆଉ ଏଥିରେ ଏବେ ଆମେ ସୋରଷୋ ତେଲ 2 ଚାମଚ ଆଡ୍ କରବି। ଆପଣ ସୋରଷୋ ତେଲ ଜାଗାରେ ରିଫାଇନ୍ ତେଲ ବି ନେଇ ପାରବେ, ଘି ବି ନେଇ ପାରବେ। ଘି ଦେଲେ ବି ବହୁତ ଟେଷ୍ଟ ଲାଗ୍ବା। ଆଉ ଇନେ 1 ଚାମଚ ସୋରଷୋ ଆଉ ଜିରା ଫୁଟନ୍ ଦେଇଛେଁ। ଭଲ୍ କରି ଫୁଟି ହେଲା ବାଦ ଆମେ ଏବେ ଇଥି କଞ୍ଚା ଲଙ୍କା ଦୁଇଟା ଆଡ୍ କର୍ମା। ଆଉ ଏବେ ମୁଇଁ ଇଟା ପିଆଜ ଗୁଟେ ଛୋଟ ଛୋଟ କାଟି କରି ଦେଇଛେଁ, ଆଉ ଲେସୁନ୍ ଦେଇ ଦେଇଛେଁ, ଆଉ ଅଦା ଦେଇଛେଁ। ତାକେ ଭଲ୍ କରି ଆମେ ବଢ଼ିଆ କରି ଭାଜି ଦେମା, ଟିକେ ହାଲକା ଲାଲ ହେବାର୍ ଯାଏ। ତ ଇଟା ଏବେ ଟିକେ ଭାଜି ହେଇଯାଇଛେ। ଏବେ ଆମେ ଦେମା ଗୁଟେ ଶୁଖା ଲଙ୍କା। ଶୁଖା ଲଙ୍କାକେ ବି ଟିକେ ଭାଜି ଦେମା। ଆଉ ଇଟା ଯେତେବେଲେ ଏବେ ଭାଜି ହେଇଯିବା, ଆମେ ଗ୍ୟାସଟାକେ ବନ୍ଦ କରିଦେମା। ତ ମୁଇଁ ଏବେ ଗ୍ୟାସଟାକେ ବନ୍ଦ କରିଦେଇଛେଁ। ଏବେ ଇଟା ନେଇକରି ଆମେ ଶାଗ ଉପରେ ଦେଇଦେମା। ତ ଏବେ ମୁଇଁ ଫୁଟନଟା ଦେଇ ଦଉଛେଁ ଆଉ ଶାଗ ସାଙ୍ଗେ ଭଲ୍ କରି ମିକ୍ସ କରିଦେବି। ତ ଦେଖିପାରିଲେ ତ ଆମର୍ ଶାଗ ବହୁତ ବଢ଼ିଆ କରି ରେଡ଼ି ହେଇଯାଇଛେ। ଇଟାକେ ଆପଣ ଗରମ ଗରମ ଭାତରେ ଖାଉନ୍, ରୁଟିରେ ଖାଉନ୍, ବହୁତ ଟେଷ୍ଟି ଲାଗ୍ସି। ଆଉ ଘରେ ଜରୁର ଟ୍ରାଏ କରବେ। ଚ୍ୟାନେଲରେ ଯଦି ଆପଣ ନୂଆ ତ ସବସ୍କ୍ରାଇବ୍ କରବା ଲାଗି ନି ଭୁଲବେ ଆଉ ସାଇଡ଼ରେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରି କରି ଅଲ୍ ଅପସନ୍‌କେ କ୍ଲିକ୍ କରିଦେବେ। ତ ମୁଇଁ ଆଜି ରହିଲି, ମିଲମା ଗୁଟେ ନୂଆ ଭିଡ଼ିଓ ସାଙ୍ଗେ। Bye bye.